ଆଜିର୍ କବିତା ହଉଛେ ବହ ଅନା ଦୁଃଖ। ବଏଲେ କାଣା ହେଇଛେ, ଗୁଟେ ଗାଁନେ ବୁଢ଼ା ବୁଢ଼ୀ ଦୁଇଟା ଥିସତ୍, ଆରୁ ତାର୍ ପିଲା ହଉଛେ ଚାକିରି କରିଥିସି, ଆରୁ ତାର୍ ବୁଢ଼ା ଆର୍ ବୁଢ଼ୀ ହଉଛେ ବେଶୀ ଦୁର୍ବଲ୍ ବଲିକରି ସେ ବହ ଆନ୍ସି, ଆର୍ ବହ ଆନିକରି ବର୍ଷେ ହଉଥିସି। ଆର୍ ସେନେ ବୁଢ଼ା କାଣା କହୁଛେ ଶୁନ। ମାଏଝି ଦୁର୍ବଲ୍ ମୁଇଁ ରନ୍ଧା ବଢ଼ା ଗୁଲଗୁଲା ନେଇ କହ, ଇ ସବୁ ଜିନିଷ୍କେ ଦୁଃଖ୍ କରବାର୍ ଲାଗି ଆନ୍ନି ଗୁଟେ ବହ। ଭାବିଥିନି ମୁଇଁ ସୁଖେ ରହେମି, ଘର୍ କରବା ମହ ମହ, ସୁଖେ କାଣା ରହେମି, ଦୁଃଖେ ଦିନ୍ ଗଲା, ଆଖି ଝରେ ଖାଲି ଲୁହ। କାନ୍ଦି କାନ୍ଦି ବୁଢ଼ା ଖଟେ ବସିଛେ, ଏହି ସମୟରେ ବୁଢ଼ୀ ଆସିଛେ। ବୁଢ଼ାର୍ ଖଣ୍ଡେ ଥାପି ବୁଢ଼ୀ କହେଲା, ଆମର୍ ଦୁଃଖ ଧନ କେଭେ ନେଇଗଲା। କାନ୍ଦି କାନ୍ଦି କରି ଥିପୁଛେ ଲୁହ, ଏହି ସମୟରେ ଆସିଲା ବହ। ତାପରେ ଯେତେବେଲେ ବହ ଆସିଛେ, ସେତେବେଲେ ବହକେ ପଏସା ମାଗି ଯାଉଛେ ତାର୍ ଶଶୁର୍। ପଏସା ପତର୍ ଗୁଟେ ଦିଅ ଗୋ ମା, ଉଷୋ ପତର୍ ଖୁଆମି, ବେମରେନ୍ ମାଏଝି ବୋଲି କେନ୍ତା ଛାଡ଼ିଦେମି, ମୁଇଁ ପରେ ତାର୍ ସ୍ୱାମୀ, ତାର୍ କଷ୍ଟ ଦେଖିକରି ହେଲେ କେନ୍ତା କହ ମୁଇଁ ରହେମି। ଏନ୍ତା ଯେତେବେଲେ ବଲିଛେ, ତାର୍ ବହ କାଁ ବଲିଛେ ଶୁନ। ମୁଇଁ କାଁ କରମି ତମେ ପଲଲେ ଜରେ, ମୁଇଁ କାଁ କରମି ତମେ ପଲଲେ ଜରେ, ସବୁ ପଏସା ତ ଡିପୋଜିଟ୍ ବ୍ୟାଙ୍କ ଘରେ। ଏର୍ରା ଚଣ୍ଡୀ ବହ ନାହିଁ ଖାତର, ଭିନେ ହେବାକେ ସେ ନୁରେ ବତର, ମଡର୍ନ ଯୁଗର ବହ, ସେ ତ କେନ୍ତା ରେଷ୍ଟା ହେମା, ସ୍ୱାମୀ ସୁଖ ପାଇକରି ମନ୍ଦିର୍ ଆଡ଼େ ୟେସ୍ ତେସ୍ ବୁଲି ଯିମା ବୋଲୁଛେ। ତାପରେ ସେ କାଣା କହୁଛେ ଶୁନ ତାର୍ ଶାଶ୍‌କେ। ଆମେ ଭାତ୍ ତୁନ୍ ଦେଇ ନି ପାରୁ ବରସ୍ ବରସ୍ ମାସ୍ ମାସ୍, ଶୁନ୍ ଗୋ ଶାଶ୍, ଆର୍ ଆମର୍ ଥିର୍ ଡୁକେ କେ ତୁଇ ନେଇ କର୍ ଆସ୍। ଆମର୍ ଠାନୁ ରହ ଦୁରିଆ ଆର୍ ଗୁହାଲ୍‌କେ କରି କର୍ କୁଡ଼ିଆ। ମୁଇଁ ନି ସେ ହେତେ ଭେବା ଯେ ତମର୍ ଗୁମୁତ୍ ଫିକି କର୍ମି ସେବା ବଏଲା। ଏତେ କଥା ଯେତେବେଲେ କହିଦେଲାକେ ଶାଶ୍‌କେ ତ ସିଓର ବାଧବା, ଆର୍ ଶାଶ୍ କାଣା କହୁଛେ ଶୁନ। ବହ ଅନା ସୁଖ ହେଲା ମୋର୍ ନଷ୍ଟ, ମାଏଝି ବୁଧିଆ ପିଲା ଦେଉଛି କଷ୍ଟ। ମାଏଝି ବୁଧିଆ ଯେତେବେଲେ ବଲଦିଛେ, ବହ ପ୍ରଚଣ୍ଡ ରାଗିଛେ, ଆର୍ ସେ ବହ କାଣା ବୋଲୁଛେ ଶୁନ। ବହ ବଲନ୍ତି ଶୁନ ହେ ଶାଶୁ, ଯେନ୍ତା କରି ମାର୍ ଲଗାମି ମୋର୍ ମୁନୁଷ୍ ଆସୁ, ଘର୍ ଭାସୁ କି ଦୁଆର୍ ଭାସୁ, ଯେନ୍ତା କରି ମାର୍ ଲଗାମି ଖାଲି ମୋର୍ ମୁନୁଷ୍ ଆସୁ ବଏଲା। ତାପରେ ବୁଢ଼ୀ କାଣା କହୁଛେ ଶୁନ। ବୁଢ଼ୀ ରାଗି କରି ପଦେ କହେଲା, ଅଗିଲ୍ଲା ବହ ମୁଇଁ ଦେଖନି ପହେଲା। ଚାକିରି କରା ପିଲା ଯେନ୍ତା ଆସିଲା, ସବୁ ଦୁଃଖ୍ ବୁଢ଼ୀ ଖୁଲି କହେଲା। ବୁଢ଼ୀର୍ କଥା ଶୁନି ହଇଲା ରାଗ, ମା ବୁଆ ତମେ ମୋର୍ ଘରୁ ଭାଗ। ଇ କଥା ଯେତେବେଲେ କହିଦେଇଛେ, ବାପର୍ ମନ୍ ସହେବା କେଁ? ତାପରେ ତାର୍ ବୁଆ କାଣା କହୁଛେ ଶୁନ। ଆମେ ପଲାଲେ ଯଦି ଖୁସି ନ ରହେବୁ, ଶାନ୍ତି ଲାଗ୍ବା ତତେ? ତୋର୍ ବାପ୍ ବୋଲି ସୋର୍ କରିଦେଲେ ଲାଜ୍ ଲାଗ୍ସି ମତେ, ଲାଜ୍ ଲାଗ୍ସି ମତେ। ଛୋଟ୍ ନୁ ପଢ଼ାନି ପାଠ୍ ମୁଇଁ ପଢ଼ାନି, ଚାକିରି କଲୁ ବୋଲି ଗୁଟେ, ମା ବୁଆ ତୋର୍ ୟୁଜ୍ ଏଣ୍ଡ ଥ୍ରୋ, କାଏଁ ନି ମାରବୁ ସୁଟେ, କାଏଁ ନି ମାରବୁ ସୁଟେ ବଏଲା। ତାପରେ ତାର୍ ମା କହୁଛେ ଗଲା ଥିଲା ବେଲେ, ଯେତେ କଲେ ବି ତ ତାର୍ ଜନମ୍ କଲା ମା। ତାପରେ ସେ କାଣା କହୁଛେ ଶୁନ। ତୋର୍ ଜନମ୍ କଲା ମା ଯାଉଛେଁ, ଯିବାର୍ ଆଘନୁ ପଦେ କହୁଛେଁ। ତୋର୍ ଜନମ୍ କଲା ମା ଯାଉଛେଁ, ଯିବାର୍ ଆଘନୁ ପଦେ କହୁଛେଁ, ଭତ୍ତା ପଏସା ଛଡ଼ା ନାହିଁ ଆମର୍ ଇନକମ୍, ଇ ବୟସକେ ପାରମୁ କରି କବାର୍ କମ୍। ତୋର୍ ତ ମା ବୁଆକେ ପୁଷବାର୍ ନେଇ ନା ଦମ୍, କାଏଁ ଯେ ଲେଖୁଛୁ ଫେସବୁକ୍ ନେ ଲଭ୍ you ମମ୍, ତୋର୍ ତ ନେଇ ନା ହେତେ ଦମ୍ ବଏଲା। ତାପରେ କାଣା କହୁଛେ ତାର୍ ମା, ଯେତେ ହେଲେ ବି ତାର୍ ଜନମ୍ କଲା ମା। ତଥାପି ଜୁଏ ଦେବୁ ରେ ବାବୁ, ତଥାପି ଜୁଏ ଦେବୁ ରେ ବାବୁ, ଯେବେ ବି ଆମେ ମରୁଁ, ହେଲେ ଭଗବାନ କରୁ, ତୁଇ ଯେନ୍ତା ଆମକେ ଗୁଲଗୁଲା କଲୁ, ତତେ ତୋର୍ ପିଲା ହେନ୍ତା ନି କରୁ, ତତେ ତୋର୍ ପିଲା ହେନ୍ତା ନି କରୁ। ଇନୁ ଜାନଲେ ତ, ମା ବାପାକେ ଆମେ ଯେତେ ଗୁଲଗୁଲା ଅତ୍ୟାଚାର କଲେ ବି ମା ବାପା ସ୍ନେହ ମମତା କେତେବେଲେ ବି କମି ନି ଯାଏ। ସେ ସବୁବେଲେ ଅଭିଶାପ ନି ଦେଇକରି ଆଶୀର୍ବାଦ ଦେସତ୍, ଆର୍ ଯେନ୍ ଆଶୀର୍ବାଦ ଦେସି ସେ ହେଲା ଭଗବାନ, ଆର୍ ସେ ଭଗବାନକେ ମୁଇଁ ଥରେ ଜପବାକେ ଚାହେଁସି, ଆର୍ ସବୁବେଲେ ଜପସି, ହରେ କୃଷ୍ଣ ହରେ ହରେ, ହରେ କୃଷ୍ଣ ହରେ ହରେ। ପିଲା ରହୁଛେ ବିଲ୍ଡିଂ ଘରେ, ବାପ ରହେ ଚାଲ୍ ଘରେ, ହରେ କୃଷ୍ଣ ହରେ ହରେ। ମାଇଝିର୍ ପେଣ୍ଟିଂ ନେ ମାସକେ 5000 ଖର୍ଚ୍ଚା ହେସି ପରେ, ବାପର୍ ଲାଗି ଇନେ ଖର୍ଚ୍ଚା ନାଇଁ ପଡ଼ିଥିଲେ ବି ଜରେ। ଆରୁ ପୋର୍ ବିଲ୍ଡିଂ କେ ବାପ ପାଇବାକେ ସଦା ସର୍ବଦା ଡରେ, ହରେ କୃଷ୍ଣ ହରେ ହରେ। କହେଲେ ମୋର୍ କବିତା ହେନ୍ତା ହେନ୍ତା ବି ଦିନ ରାଏତ୍ ନେଇ ସରେ, ମୂର୍ଖ ଅଜ୍ଞାନୀ କହିଦେଇଛେଁ ଭୁଲ୍ ଭୁଲା ହେଇପାରେ, ହରେ କୃଷ୍ଣ ହରେ ହରେ, ହରେ କୃଷ୍ଣ।